ହାଇ ଫ୍ରେଣ୍ଡସ୍ ମାନେ, କେନ୍ତା ଅଛ? ସମସ୍ତେ ଭଲ୍ ଥିବ। ଆଉ ଫ୍ରେଣ୍ଡସ୍ ମାନେ, ଆଜି ଗୁଟେ ମୋଟିଭେସନ୍ ଭିଡ଼ିଓ ବନଉଛେଁ, ଯେନ୍ଠିକେ ୟୁଟ୍ୟୁବ୍ରେ ଗ୍ରୋ କରବା ଲାଗି ହେଲେ ଟେଢ଼ା ଟେଢ଼ା ତ କରବାର୍ ପଡ଼ବା। ତ ଫ୍ରେଣ୍ଡସ୍, ହେତ୍କି ବି ଟେଢ଼ା ନାଇଁ କର ଯେ ୟୁଟ୍ୟୁବ୍ ନେ ତମକେ କମ୍ୟୁନିଟି ଗାଇଡ଼ଲାଇନ୍ କି ଷ୍ଟ୍ରାଇକ୍, କପିରାଇଟ୍ ଇ ସବୁ ଆସେ ବୋଲିକରି। ତ ଫ୍ରେଣ୍ଡସ୍ ମାନେ, ମୁଇଁ କହବାର୍ ଲାଗି ଚାହୁଁଛେଁ, ୟୁଟ୍ୟୁବ୍ ନେ ପଇସା କମାବାର୍ ଲାଗି ହେଲେ ବହୁତ ତକଲିଫ କରବାର୍ ପଡୁଛେ, ବହୁତ। ଏବ ଡେଟ୍ ନେ କମ୍ପିଟିସନ୍ ବେଶୀ ହେଇଯାଇଛେ। ତ ମୁଇଁ ସିଧା ମୂଲ୍‌କେ ନେ କହୁଛେଁ, ଆପଣମାନେ ୟୁଟ୍ୟୁବ୍ ଚ୍ୟାନେଲ୍ ତ ଖୋଲିଛ, ଭିଡ଼ିଓ ତମର ଯଦି ଭ୍ୟୁଜ୍ ନାଇଁ ବଢ଼ବାର୍ ବେଲେ ତମେ ଟେଢ଼ା ବି ଅପନାବାର୍ ପଡ଼ବା। ଟେଢ଼ା ବେଲେ ତମେ ଥମ୍ବନେଲ୍‌କେ ଦୁସରା ଲୋକର୍‌ଟା ବି ଚେଞ୍ଜ କରି କରି, ଦୁସରା ଲୋକର୍ ଥମ୍ବନେଲ୍‌କେ ବି ଲଗେଇ କରି ତମେ କ୍ଲିକ୍ ବେଟ୍ ନେ ତମେ ଭ୍ୟୁଜ୍ ବଢ଼ାବ। ସେଥିର୍ ଲାଗି ମୁଇଁ ଆଶା କରୁଛେଁ ଯେ ଆପଣମାନେ କ୍ଲିକ୍ ବେଟ୍ କେନ୍ତା କରି କରସନ୍, ସେଟା ତ ତମେ ଜାନିଥିବ। ଲୋକ୍ ଥମ୍ବନେଲ୍ ଦେଖିକରି ଏଖେନ୍ କ୍ଲିକ୍ କରୁଛନ୍ ଆଜିକାଲି। ତ କେନ୍ତା କରି ଭିଡ଼ିଓଟା ଭାଇରାଲ୍ କରବାର୍ ଅଛେ, ସେଟା ଲାଗି ମୁଇଁ ତମକେ ଗୁଟେ ସଜେସନ୍ କରୁଛେଁ। ଫ୍ରେଣ୍ଡସ୍, ଭିଡ଼ିଓ ଭିତରେ ଯାହା ବି ଥାଉ, ତମେ ଥମ୍ବନେଲ୍ ଭଲ୍ କରି ବନାଅ। ଥମ୍ବନେଲ୍‌ରେ ଏଖେନ୍ ସବୁ କିଛି ଅଛେ। ଫାର୍ଷ୍ଟ ଲୋକ୍ କାଁଟା ଦେଖୁଛନ୍? ଥମ୍ବନେଲ୍‌କେ ଦେଖୁଛନ୍। ଥମ୍ବନେଲ୍‌ରେ କାଣା ଲେଖା ହେଇଛେ, ସେଟାକେ ପଢୁଛନ୍। ଆଉ ଭିଡ଼ିଓ ଭିତରେ କେନ୍ତା ଥିବା ବୋଲି ସେଟା କ୍ଲିକ୍ କଲେ ତ ତମେ ଭିଡ଼ିଓ ଦେଖିପାରବେ। ଅଡ଼ିଓ ଯେନ୍ଟା ରିଟେକ୍ସନ୍ ଅଛେ, ସେଟା ଯାଉଛେ, କାହାର ଲାଗି ଯାଉଛେ? କ୍ଲିକ୍ ବେଟ୍ ନେ ଯାଉଛେ। ଥମ୍ବନେଲ୍ ଦେଖିକରି କ୍ଲିକ୍ କଲେ ଏଖେନ୍ ତମେ ଜାନିପାରବ ଯେ ଭିତରେ କେନ୍ତା ଅଛେ, କାଣା ଅଛେ ବୋଲିକରି। ତ ସେଥିର୍ ଲାଗି ମୁଇଁ କହୁଛେଁ ଯେ ତମେ ଥମ୍ବନେଲ୍ ଭଲ୍ କରି ବନାହ, ଆଉ ଭିଡ଼ିଓ ବି ଭଲ୍ କରି ବନାହ। ଆଉ ଥମ୍ବନେଲ୍ ତ ଭଲ୍ କରି ବନାଲ ବେଲେ ଭିଡ଼ିଓରେ ବି ଗୋଟେ ଇମ୍ପୋର୍ଟାଣ୍ଟ ଜିନିଷ୍ ଥିବାର ଅଛେ। ତ ସିଓର ଆପଣମାନେ ବୁଝି ଯାଇଥିବେ। ଆଉ ହେନ୍ତା କରି ଏଖେନ୍ ଭିଡ଼ିଓ ବନାହ ବେଲେ ଆଗକେ ଗ୍ରୋ କରିପାରବ, ଆଉ ଥମ୍ବନେଲ୍‌କେ ତମେ ସବୁ କିଛି କରିପାରବ। ହ୍ୟାଲୋ ଫ୍ରେଣ୍ଡସ୍, ତମର ଯଦି ସବସ୍କ୍ରାଇବ୍ ନାଇଁ ବଢ଼ବାର୍ ବେଲେ କେନ୍ତା କରି ସବସ୍କ୍ରାଇବ୍ ବଢ଼ାବ, କେନ୍ତା କରି ସବସ୍କ୍ରାଇବ୍ ବଢ଼ବା, କେନ୍ତା କରି ଗ୍ରୋ ହେବା, ସେଥିର୍ ଲାଗି ମୁଇଁ ଆଜି ଗୋଟେ ତମକେ ଇମ୍ପୋର୍ଟାଣ୍ଟ ଭିଡ଼ିଓଟା ହେବା, ଆଉ ଭିଡ଼ିଓକେ ଲାଷ୍ଟ ତକ୍ ଦେଖ ଯେନ୍ତିକି ବେଲେ। ତ ଫ୍ରେଣ୍ଡସ୍, ତମକେ ବହୁତ ଲୋକ୍ କହେବେ ଯେ ଏଇଟା କର, ସେଟା କର, ସେଟିଂ ବୋଲି କରି, ହେଲେ ସେଟିଂ କିଛି ନାଇଁ ନା, ତାର୍ ସୁକେ ବି ଭିଡ଼ିଓଟା ଭାଇରାଲ୍ ହେସି। ତ ସର୍ଟ ଭିଡ଼ିଓ ଭାଇରାଲ୍ କେନ୍ତା କରି କରବ ଆଉ ସବସ୍କ୍ରାଇବ୍ କେନ୍ତା କରି ବଢ଼ାବ? ତମେ ଲୋକର୍ ଭିଡ଼ିଓକେ ଡାଲି କରି ବି ସବସ୍କ୍ରାଇବ୍ ବଢ଼ି ପାରୁଛ। ସମସ୍ତେ ହେନ୍ତା ବି କରୁଛନ୍, ଆଉ ଏବେ ବି କରବାକେ ଚାଲି ଆସୁଛନ୍। ତ ମୁଇଁ କହେମି, ତମେ ସବସ୍କ୍ରାଇବ୍ ବଢ଼ାବାର ଅଛେ ବେଲେ ଅଦର୍ କଣ୍ଟେଣ୍ଟକେ ବି ୟୁଜ୍ କର, ଯେନ୍ଟାକି ବିନା କପିରାଇଟ୍‌ର, ବିନା ଷ୍ଟ୍ରାଇକ୍ ଦେଇ ପାରବା, ସେନ୍ତା କଣ୍ଟେଣ୍ଟକେ ୟୁଜ୍ କର, ଆର୍ ତମେ ତମର୍ ଭିଡ଼ିଓକେ ବଢ଼ାହ ଆର୍ ସବସ୍କ୍ରାଇବ୍ ବି ବଢ଼ାହ। ତ ଫ୍ରେଣ୍ଡସ୍ ମାନେ, ଇଟା ଥିଲା ଆମର୍ ସର୍ଟ ଭିଡ଼ିଓ କେନ୍ତା କରି ଭାଇରାଲ୍ କରବ ଆଉ କେନ୍ତା କରି ସବସ୍କ୍ରାଇବ୍ ବଢ଼ାବ। ଏବେ ଯାଉଛେ, ଆପଣମାନେ ଷ୍ଟ୍ରାଇକ୍ ତ ତିନିଟା ପାଇଲେ ବେଲେ ଚ୍ୟାନେଲ୍ ଉଡ଼ି ଯାଏସି ବଲସନ୍, ହେଟା ସତ୍ କଥା ଏ। ତମେ ଗୋଟେ ଷ୍ଟ୍ରାଇକ୍ ଯଦି ଆସିଗଲା କେନ୍ ଆଡ଼ରୁ ବେଲେ ଆଉ ଅଦର୍ ଦୁସରା ଲୋକର୍ ଭିଡ଼ିଓ ନାଇଁ ଡାଲବ। ଏଟା ତମକେ ମୁଇଁ ଭଲ୍ କଥା ଗୋଟେ କହୁଛେଁ। ଆର୍ ଡାଲି ଦେବ ଦୁଇଟା ଭିଡ଼ିଓ ନାଇଁ, ତିସରା ଭିଡ଼ିଓ କାରଟା ଗୋଟେ ଆସିଯିବା, ତିନିଟା ଷ୍ଟ୍ରାଇକ୍ ପଡ଼ିଯିବା, ଚ୍ୟାନେଲ୍ ଡିଲିଟ୍ ହେଇଯିବା, କିଛି ମତଲବ ନାଇଁ ଦେ। ସେଥିର୍ ଲାଗି ତମେ ଡାଲବ ବେଲେ, ସର୍ଟ ଭିଡ଼ିଓ ଡାଲବ ବେଲେ ଦୁସରା ସର୍ଟ ଭିଡ଼ିଓର କିଛି ଗୋଟେ ତମର ଗ୍ରୀନ୍ ଅପସନ୍ ଥିବା, ସାଉଣ୍ଡ ୟୁଜ୍ ଥିବା, ଏଇଟା ମାନକେ ତମେ ୟୁଜ୍ କରି କରି ତମେ କରିପାରବ। ଦୁସରା ଲୋକର୍ ଭିଡ଼ିଓକେ ଡାଉନଲୋଡ଼ କରି କରି ଡାଇରେକ୍ଟ ୟୁଟ୍ୟୁବ୍‌ରେ ନାଇଁ ଡାଲିଦେବ, ସେଟା କମ୍ୟୁନିଟି ଗାଇଡ଼ଲାଇନ୍‌କେ ପଲେଇ ଯିବା, ଷ୍ଟ୍ରାଇକ୍ ମାରିଦେବେ। ଆଜିକାଲି ତ କିଏ କାହାକେ ନି ଚାହେଁ, ଷ୍ଟ୍ରାଇକ୍ ମାରିଦେସନ୍। ତାର୍ ଭିଡ଼ିଓ ଡିଲିଟ୍ ହେଲେ କେତେ, ତାର୍ ଚ୍ୟାନେଲ୍ ଡିଲିଟ୍ ହେଲେ କେତେ, କିଏ ଜାନବା ଏଟା। ସେଥିର୍ ଲାଗି ମୁଇଁ କହୁଛେଁ, ଅଲଗା ଲୋକର୍ ଭିଡ଼ିଓକେ ୟୁଜ୍ ନାଇଁ କରବ, ଆର୍ ୟୁଜ୍ କରୁଛ ବେଲେ ଗ୍ରୀନ୍ ଆର୍ ସାଉଣ୍ଡ ହେତେ ଥିବା, ସେଟାର୍ ଲାଗି ୟୁଜ୍ କରବ। ଫ୍ରେଣ୍ଡସ୍ ମାନେ, ଏଟା ତ ହେଇଗଲା ଥମ୍ବନେଲ୍‌ର କଥା। ଆର୍ ଯେନ୍ ଭିଡ଼ିଓ ବନାବ ଆପଣମାନେ, ଭିଡ଼ିଓ ଖୁବ୍ ବେଶୀ ନି ହେଲେ ବି 10 ମିନିଟ୍‌ର ଭିଡ଼ିଓ ବନାହ। 10 ମିନିଟ୍‌ର ଭିଡ଼ିଓ ନା କିନି ତମେ 2 ମିନିଟ୍ ତ ଲାଗ୍ସି, 2 ମିନିଟ୍ କମ୍ ସେ କମ୍ ଅଡ଼ିଓ ବାଲେକେ ତମକେ ଯେନ୍ଟା କି ଅଡ଼ିଏନ୍ସ ଅଛେ, ସେମାନକେ ଟାଣି କରି ରଖିଥିଅ, ଯେନ୍ତିକି ବେଲେ ସେ ଭିଡ଼ିଓର ମଜା ପାଇବା ଲାଗି ଭିତରେ କାଣା ଅଛେ, କାଣା ଅଛେ ବୋଲି ବୋଲି ସେମାନେ ରହିଯାଅନ୍। ସେନ୍ତି ଭଳିଆ ତମେ ଗୋଟେ ଭିଡ଼ିଓ ବନାହ 10 ମିନିଟ୍‌ର, ଆଉ 10 ମିନିଟ୍‌ର ଭିଡ଼ିଓ ବନାଲ ବେଲେ ପରେ ତମେ କିନି ଭିତରେ ଗୋଟେ ଏନ୍ତା ଜିନିଷ୍ ଗୋଟେ ରଖିଥିଅ, ସେଟା ଦେଖବା ଲାଗି ଅଡ଼ିଏନ୍ସ ବେଲେ ଭିଡ଼ିଓକେ କଣ୍ଟିନ୍ୟୁ ଦେଖନ୍। ସେଥିର୍ ଲାଗି ଏଖାନ୍ ତମର ୱାଚ୍ ଟାଇମ୍ ବଢ଼ବା, ସେଟା ତମର ୱାଚ୍ ଟାଇମ୍ ବଢ଼ି ପାରବା, ଭିଡ଼ିଓର ତମର ଅଡ଼ିଓ ରିଟେନସନ୍ ବଢ଼ି ପାରବା। ସେଥିର୍ ଲାଗି ମୁଇଁ କହୁଛେଁ ଯେ ଭିଡ଼ିଓ ବନାଲେ 10 ମିନିଟ୍‌ର ବନାହ, ଆଉ ଭିଡ଼ିଓ ଭିତରେ 2 ମିନିଟ୍, 1.5 ମିନିଟ୍, ବେଶୀ ସେ ବେଶୀ 2 ମିନିଟ୍ ତ ଯେନ୍ ଦେଖବାର୍ ଲୋକକେ ଟାଣି କରି ରଖିଥିଅ। ସେଥିର୍ ଲାଗି ଟାଣବ କେନ୍ତା କରି? ଭିଡ଼ିଓ କେନ୍ତା କରି ବନାବ, ଆଘରଟା ପଛେ ଆର୍ ପଛରଟାକେ ଆଘେ, ହେନ୍ତା କରି କହେବ ବେଲେ ଏଖାନ୍ ତମରଟାକେ କାମ୍ ଦେବା ଆଉ ଭିଡ଼ିଓ ତମର୍ ଚାଲବା। ତ ଫ୍ରେଣ୍ଡସ୍ ମାନେ, ଭଲ୍ ଭଲ୍ ଭିଡ଼ିଓ ଲୋକ୍ ବନାହନ୍ ଆର୍ ତମେ ଭଲ୍ ଭିଡ଼ିଓ ନେଇ ବି ବନାହ, କେଁଥି ଲାଗି ଭ୍ୟୁଜ୍ ଯାଏସି? ଲୋକ୍ ଟେଢ଼ା, ଏଟା ବୋଲସନ୍ ଟେଢ଼ା, ଟେଢ଼ା କାମ୍ ଆଜିକାଲି କରୁଛନ୍ ଫ୍ରେଣ୍ଡସ୍ ମାନେ। ସେଥିର୍ଲାଗି ଟେଢ଼ା ବୁଦ୍ଧିରେ ଏଖାନ୍ ସବୁ କିଛି ହେସି। ତମେ ଭଲ୍ କାମ୍ କରବ, କେବେ ଆଗକେ ନାଇଁ ବଢ଼। ଭଲ୍ କାମ୍ କରବ ବେଲେ କେବେ ଆଗକେ ନାଇଁ ବଢ଼। ମୁଇଁ ବି ଜାନଲି ନା ଏଥର ଟେଢ଼ା କାମ୍ କେନ୍ତା କରି କରସନ୍ ଆଉ ଟେଢ଼ା ନେ କେନ୍ତା କରି ଭିଡ଼ିଓ ଭାଇରାଲ୍ ହେସି। ତମେ ଦେଖବ, ତମେ ଭଲ୍ କାମ୍ କରବ ବେଲେ ତମର୍ ଭିଡ଼ିଓ ଭାଇରାଲ୍ କେବେ ନାଇଁ ହୁଏ। ସେଥିର୍ଲାଗି ମୁଇଁ କହୁଛେଁ, ଟେଢ଼ା ଅପନାହ ଆଉ ଭିଡ଼ିଓ ଭାଇରାଲ୍ କର। ଆଉ ଆପଣମାନେ ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବ। ଦେଖ, ଭିଡ଼ିଓ ଭଲ୍ ଲାଗୁଛେ ବେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ, ଲାଇକ୍, କମେଣ୍ଟ, ସେୟାର କରିଦେବ। ଯାହା ବି ଅଛେ ଆପଣମାନଙ୍କ ପାଖକେ ଭିଡ଼ିଓଟା ପହଞ୍ଚବା। ସେଥିର୍ଲାଗି ଭିଡ଼ିଓଟା ଇମ୍ପୋର୍ଟାଣ୍ଟ ତ ଏ, ଆର୍ ନାଇଁ ସେ କି ତମେ କମେଣ୍ଟ କରବ।